ଗୁଟେ କଥାଟେ ଥିଲା। ଆଉ ବହୁତ ଲୋକ ଅଛନ୍ କି ମତେ ତୁଇ ଠକସୁ, ତୁଇ ଭ୍ୟୁ ପାଇବାର୍ ଲାଗି ଫେକ୍ ଟ୍ୟାଗ୍ ମାନେ ଲଗେଇକରି ଥମ୍ବନେଲ୍ରେ ଆଡ଼୍ କରୁଛୁ। ତ ଭିଡ଼ିଓ ଦେଖ, ସବୁ ଜାନିପାରବ କି ମୁଇଁ ଠକସି କି କାଣା ଯେ। ଆଉ ତମକୁ କହେମି ବୋଲେ ବି ତ ବିଶ୍ୱାସ ନାଇଁ ଲାଗେ କି ହେତେ ଟଙ୍କା କମାସି ମୁଇଁ ଗାଡ଼ି ଚଲେଇ କରି, ଆର୍ ମାର୍କେଟରେ ମୁଇଁ ଡେଲି ଏକା ଭଡ଼ା ମାରସି, କେଭେ ବସି ନାଇଁ ରହେ ବୋଲିକରି କହେବାଟା ଆକ୍ଚୁଆଲି ମୋର୍ ଗୁଟେ ଗର୍ବ ହେଇଯିବା। ତ ତମେ ଭିଡ଼ିଓ ଦେଖ ଭାଇମାନେ, କେତେ ଦୂର ଇ ମାଲ୍ ପହଞ୍ଚାବାର ଅଛେ, କେତେ ଟଙ୍କା ଭଡ଼ା ଲାଗିଛେ, ସବୁ ତମକୁ ବତାମି ଇ ଭିଡ଼ିଓରେ। ତ ପ୍ଲିଜ୍ ୟାର, ଚ୍ୟାନେଲ୍କେ ସବସ୍କ୍ରାଇବ୍ କର ଆଉ ବେଲ୍ ଆଇକନ୍ ଦବେଇ ଦିଅ, ତାକି ତମର ପ୍ୟାର ସପୋର୍ଟ ମୁଇଁ ଆଗକେ ବଢ଼ି ପାରମି। ଚାଲ, କେନ୍ ଜାଗାରେ ଲୋଡ୍ ହେବା, କାଣା ଲୋଡ୍ ହେବା, ଆଜି ତମକୁ ବତାମି ସବୁ। ବଲାଙ୍ଗୀର ପହଞ୍ଚି ଗନି, ଫାଟକ ପଡ଼ିଛେ, ଟିକେ ଅଟକି ଯା, ଫାଟକ ଖୋଲେ ଫେର୍ ଯିମା ଲୋଡ଼ିଂ ପଏଣ୍ଟକେ। ଦେଖି ତ ସୁତପଡ଼ାର ଫାଟକ। ଫାଇନାଲି ମୁଇଁ ପହଞ୍ଚି ଗନି ଲୋଡ଼ିଂ ପଏଣ୍ଟ ପାଖକେ, ଆଉ ଦେଖି ପାରବ। ଚାଲ ଯିମା, ଆଉ ଅଫିସରେ କଥା ହେମା, କାଁ ବୋଲବେ କାଣା ନାଇଁ ଯେ। ଦାଦା ଗୁଟେ ବସେଇ କରି ଯାଉଛେଁ। ଆରୁ ଯିମା, ଲୋଡ୍ କର୍ମା ଆଉ ଅଛେ 140 କିଲୋମିଟର ଭଡ଼ା ଛାଡ଼ମା। ଦେଖ, ଦାଦା ଗୁଟେ କହିଦିଅ, ହାଇ ଟେ କର। କରି ବାଇପାସ୍ ମାରୁଛୁଁ, ଡାଇରେକ୍ଟ ଗାନ୍ଧୀନଗର ପଡ଼ାକେ ବାହାରମୁ। ଇଆଡ଼ୁ ଟିକେ ସର୍ଟ ପଡ଼ସି ବୋଲେ ଇଆଡ଼ୁ ଏକା ଯାଉଛୁଁ। ତ ଦେଖି ପାରୁଥିବ କେନ୍ତା ଭିଡ଼ ଲାଗିଛେ। ବନ୍ଦ କି ଫାଇନାଲି ପହଞ୍ଚି ଗନୁ। ଆଉ ଦେଖି ପାରୁଥିବ, ଏଟା ସମ୍ବଲପୁର ରୋଡ। ଲୋଡ କର୍ମା ଜଲଦି ଆଉ ଯିମା, ଏନକେ ଯିମା ଆମେ। ତ ଇ ଗାଡ଼ି ଆଗକେ ବଢ଼ଲା ପରେ ଆମର ଗାଡ଼ି ଲଗାମା ପିଲେ ଇନେ ଆଉ ଲୋଡ କର୍ମା। ଗାଡ଼ି ବି ଷ୍ଟାର୍ଟ କଲେନ, ଆଗକେ ବଢ଼ୁନ୍, ତାପରେ ଲଗାମା ଆଉ ଲୋଡ କର୍ମା। ସାଙ୍ଗମାନେ, ଗାଡ଼ି ବି ଲୋଡ଼ିଂ ଷ୍ଟାର୍ଟ ହେଇଗଲାନ। ଆଉ ଏଟା ଟାଉନକେ ଯିବା, ଫିର୍ ଆମର 150 କିଲୋମିଟର ଭଡ଼ା ଲଦମା। ଦେଖ, ଏଟା କେନ୍ ଜାଗାକେ ଯିବା, ତମକୁ ବତାମି ଭିଡ଼ିଓରେ, ଲାଷ୍ଟ ତକ୍ ଦେଖ। ତ ସାଙ୍ଗମାନେ, ଲୋଡ କମ୍ପ୍ଲିଟ ହେଇଗଲାନ, ଏଟା ଲୋକାଲ ଛାଡ଼ବାର ଅଛି ଟାଉନରେ ଏକା। ତ ଏଟା ଚାଲ ଯିମା, ଏଛୁନ୍ ଲୋଡ କମ୍ପ୍ଲିଟ କରିନ। ତ ଚାଲ ଯିମା, ନି ବାନ୍ଧୁନ, କାଏଁ କି ପାଖରଟା ପାଖେ ଏକା। ଚାଲ ଯାଉଁ। ସାଙ୍ଗମାନେ, ଇନ ଲୋଡ ବି ଶୁରୁ ହେଇଗଲାନ, ଆଉ ଏଟା ଦେଖ, ରିକ୍ସାରେ ଲଦା ହଉଛେ। ଏଟା ପରେ ଫେର୍ ଗୁଟେ ସାମାନ ଲଦମା, କେନକେ ଯିବା ତମକୁ ବତାମି, ଚାଲ। ମାନେ ଲୋକାଲରେ ଟିକେ ଟାଇମ୍ ହେଲା ତ 2:30 ବାଜିଲାନ, ଯାଏସିଁ ଘରକେ, ଖାଇଦେମି, ଆର୍ ଖାଇକରି ଆଇଲେ ଲୋଡ କର୍ମା କହୁଛନ୍। ଚାଲ, ଲୋଡ କରବାର ଆଗରୁ ଖାଇଦେମା ଟିକେ। ସବୁଦିନ ଭୁକେ ରହି ରହି ଦେହ ଲାଷ୍ଟ ବି ଖରାପ ହେଇଯିବା। ଚଲ, ଘର ପାଖେ ଏକା ଅଛେ ବୋଲେ ମୁଇଁ ଖାଇବା ଲାଗି ଘରକେ ଏକା ପଲେଇ ଆସନି। ତ ଖାଇବା ଲାଗି ମୁଇଁ ଘରକେ ଫାଇନାଲି ପଲେଇ ଆସନି। ଚଲ, ଘରୁ ଖାଇ ଖୁଆ କରି ଯିମା। କେନେ ଲୋଡ ହେବା ଯେ ତମକୁ ବତାମି। ସାଙ୍ଗମାନେ, ଫାଇନାଲି ଚାଲୁ ହେଇଗଲାନ। ଦେଖି ପାରୁଥିବ, ଏ ବ୍ୟାଟେରୀ ଆଜି ଲୋଡ ହଉଛେ ଗାଡ଼ିରେ। ଚାଲ, ଏ 200 କିଲୋମିଟର ଭଡ଼ା କେନକେ ଯିବାର ଅଛେ ତମକୁ ବତାମି, ଆଉ କେତେ ଟଙ୍କାର ଭଡ଼ା ଲାଗିଥିଲା, କେତେ ଖର୍ଚ୍ଚା ହେଲା ବି ସବୁ ବତାମି। ଭିଡ଼ିଓ ଲାଷ୍ଟ ତକ୍ ଦେଖ। ଆଉ ମୋର ବି ଏନ୍ତା ମେହନତ କରି କରି ପଇସା କମାବାର ଅଛେ ବୋଲେ ଲାଇକ୍ ଟେ ଆଉ ସେୟାର ଟେ କରିଦିଅ। ଦେଖ, ମୋର୍ ଦାଦା ଲଦୁଛନ୍, ଦେଖ କେନ୍ତା ତିନ୍ ତିନ୍ଟା ପାରେକେ ନଉଛନ୍ ଦେଖ। ଆଉ ଲୋଡ ବି ଲଗଭଗ କମ୍ପ୍ଲିଟ ହେଇ ବସଲାନ। ଚାଲ ଲଦମା। କମ୍ପ୍ଲିଟ ହେଇଗଲା, ଚାଲ ବିଲ୍ ପର୍ଚି ନେଇ କରି ଯିମା। ଆଜି ତ ଖରା ହଉଛେ, ତ୍ରିପାଲ ପତର ନେଇ ବାନ୍ଧୁନ। ଚାଲ ଯିମା, ଯଦି କେନେ ବର୍ଷିବା ବୋଲେ ବାନ୍ଧମା, ଆଉ ବେକାର ଖରା ହଉଛେ, ବେକାର ବାନ୍ଧମା ଆଉ ହଇରାଣ ହେଲେ କିଛି ଲାଭ ନାଇନ। ତ ଯେତେ ଜଲ୍ଦି ହଉଛେ ସେତେ ଜଲ୍ଦି ପହଞ୍ଚିବାର ପଡ଼ବା ସେନକେ, କାଏଁ କି ଯଦି ସନ୍ଧ୍ୟା 7 ବାଜି ଗଲେ ନେଇ ଉତରନ, 100 କିଲୋମିଟର ମିନିମମ୍ 2 ଘଣ୍ଟା ଏକା ଲାଗ୍ବା ନେଇ ଅଟକି କରି ଗଲେ। ତ ଚାଲ ଯିମା ଜଲ୍ଦି। ଆଉ ଏଇ ଭଡ଼ା କେତେ ଟଙ୍କା ଲାଗିଛେ ତ ତମକୁ ବତାମି ମୁଇଁ ଭିଡ଼ିଓ ଲାଷ୍ଟରେ, କାଏଁ କି ଟିକେ ଅପ୍ ଡାଉନ୍ ରହେସି। ତ ଆମେ କାଣା କି ଟ୍ରାନ୍ସପୋର୍ଟିଂ ମାଲ୍ ନେସୁଁ, ତ ଅପ୍ ଡାଉନ୍ ରହେସି ବୋଲେ ପାର୍ଟି ବାଲା କେତେ ଦଉଛେ ଦେଖବାର୍ ପଡ଼ବା। ଚାଲ ସେନକେ ପହଞ୍ଚୁ, ରାସ୍ତାରେ ଯଦି କାଣା ଅସୁବିଧା ହେବା ବୋଲେ ତମକୁ ସିଓର ଜଣାମି ଫ୍ରେଣ୍ଡ ମାନେ। ବିଏମପୁର ପହଞ୍ଚି ଗନି, ଆଜିର ଟ୍ରିପ୍ ବିଏମପୁର ଥିଲା ଦେଖ। ଆଉ ଇନେ ଖାଲି ହେବା ଆଜି ବ୍ୟାଟେରୀ। ତ ସାଙ୍ଗମାନେ, ଚାଲ ଖାଲି କରି କରି ଫେର୍ ଭେଟମା। ମାନେ ବି ଆସିଲେନ, ଗାଡ଼ି ବି ଅଧା ଖାଲି ହେଲାନ, ଦେଖି ପାରୁଥିବ। ଦାଦା ମାନେ ଏଟା ଖାଲି କରୁଛନ୍, ଯିମା। ଲୋଡ ବି ଖତମ ହେଇଗଲାନ, ଆଉ ଏଛେନ୍ ବାହାରମା। ଦୁକାନ ବି ବହୁତ ଭିଡ଼ ଅଛନ୍, ତ ଦାଦା ମାନେ ଉତରେଇ ବି ଦେଲେ ଜଲ୍ଦି। ଚାଲ ଯିମା ବଲାଙ୍ଗୀର। ଫାଇନାଲି ମୁଇଁ ପହଞ୍ଚି ଗନି ବଲାଙ୍ଗୀର, ଆଉ ଦେଖି ପାରୁଥିବ ବହୁତ ଜଲ୍ଦି ବି ପହଞ୍ଚି ଆଇନି। ସକାଲେ ଭଡ଼ା ଯାଇଥିନି, ପଇସା ନାଇଁ ଦେଇ, ତ ପହଲା ପଇସା ଆନି ପକାମା ଯାଉଁ, ଆଉ ଫିର୍ ଏଛୁନ୍ ଗଲା ପାର୍ଟିର ବି ପଇସା ଆନମା। କାଏଁ ଯେ କି ଡେଲିଟା ଡେଲି କଲେ ଟିକେ ଭଲ୍ ରହେସି।